ସବୁଥିରେ ଗ୍ୟାରେଣ୍ଟି, କଲରଟା ଏକ ବୁନ୍ଦ ବି ନାଇଁ ଯାଏ। କଲର ଏକ ବୁନ୍ଦ ନାଇଁ ଯାଏ, ପୁରା ଗ୍ୟାରେଣ୍ଟି ହେବା। ପକ୍କା ଗ୍ୟାରେଣ୍ଟି। ଗ୍ରୀନ କଲର ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଏଟା ବି ଠିକ୍ ଅଛି। ଏଟା ହେଲା ତାର ଆଞ୍ଚଲ, ଆର୍ ତାର ବଡି ଦେଖୁନ୍ ବଢ଼ିଆ ଲାଗୁଛେ, ଟେରାକୋଟା ଡିଜାଇନ ଅଛେ। ଏଟା କେତେ ରେଟ୍ କାଣା କହିଲେ? 2600 ଟଙ୍କା। 2600 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଥାନ୍‌ଟେ ଏଟା। ସମକୁ ଜୁହାର, ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆପଣମାନେ ବ୍ୟାକଗ୍ରାଉଣ୍ଡ ଦେଖିକି ଜାନି ସାରବେନ, ଏଟା ନବ ଦାଦା ଘରକେ ଫେର୍ ଥରେ ପହଞ୍ଚି ଗଲିନ। ଏତାକରଟା ଗଲା ମାସ ସିଧା, ଗଲା ହପ୍ତା ନେ, ଗଲା ମାସ ଏତାକର ସୁଟିଂ କରାହେଇଥିଲା ଗୁଟେ, ବହୁତ ସେ ଭିଡିଓଟା ଭାଇରାଲ ହେଇଥିଲା, ବହୁତ ଲୋକ ପସନ୍ଦ କରିଥିଲେ, ତାକର ଦାମ ବି ଆର୍ ତାକର ଡିଜାଇନ ମାନେ ବି ବହୁତ ବଢ଼ିଆ ବଢ଼ିଆ ଥିଲା। ତ ଆଜିକା ଫେର୍ ତାକର ଘରକେ ଫେର୍ ଥରେ ପହଞ୍ଚିଛେ, ତ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ଆସିଛେ, ରାଖୀ ସ୍ପେଶାଲ ବହୁତ ବଢ଼ିଆ ରେଟ୍ରେ ମିଲବା। ତ କେନ୍ତା ଶାଢ଼ୀ ଆସିଛେ, କାଣା ଆସିଛେ, ଚାଲୁନ୍ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ଦେଖମା ରେମଣ୍ଡା ଗାଁରୁ ନବ ମେହେର ଦାଦା ଘରନୁ ସମ୍ବଲପୁରୀ ଶାଢ଼ୀ। ଦେଖି ପାରୁଥିବେ କେତେ ସାରା ଷ୍ଟକ୍ ଏଟା ଲଗେଇ ଦେଲେନ। ଇହାନି ସବୁ ଶାଢ଼ୀ ମାନେ ଦେଖମା, ସବୁ ରାଖୀ ସ୍ପେଶାଲ। ଏଟା ଦେଖୁନ୍ କେତେ ସାରା ଷ୍ଟକ୍ ଅଛେ ଯେ, ଇହାନି ସବୁ ଗୁଟେ ଗୁଟ ଗୁଟ କରି ଦେଖମା। ଆପଣମାନେ ଖାଲି ଅପେକ୍ଷା କରିଥାଉନ୍, କମ୍ ରେଟ୍ନୁ ଦାମକିଆ ଶାଢ଼ୀ ଯାକେ ଦେଖମା। ତ ଯାଉଁ ଡାଇରେକ୍ଟ ଦାଦାନୁ ପଚରାମା କେନ୍ତା କେନ୍ତା ଅଛେ, ତାଙ୍କର ଆଡ୍ରେସ୍ ପ୍ରପର ପଚରାମା। ଦାଦା, ସ୍ୱାଗତ। ସ୍ୱାଗତ। ନମସ୍କାର। ଆପଣଙ୍କର ନାଁଟା କାଣା ଆଉ ଆଡ୍ରେସଟା କାଣା ଟିକେ କହିଦଉନ୍ ଆମର ଦର୍ଶକମାନଙ୍କୁ, ଯେନ୍ମାନେ ନୂଆ ଜୁଡ଼ିଛନ୍, ଜାନିପାରବେ। ଜୁହାର ମା ସମଲେଇ, ମୋର୍ ନାଁ ନବ ମେହେର। ନବ ମେହେର। ଆଉ ମୁଇଁ ରେମଣ୍ଡା ଗାଁର। ହଁ। ଆଉ ଭେଡ଼େନ ବ୍ଲକ, ଡିଷ୍ଟ୍ରିକ୍ଟ ବରଗଡ଼। ଡିଷ୍ଟ୍ରିକ୍ଟଟା ବରଗଡ଼। ହଁ, ମୋର୍ ଦ୍ୱାରା ସବୁ ଅନଲାଇନ୍ ବି ହେବା, ଅଫଲାଇନ୍ ବି ହେବା, ସବୁ ରେଟ୍ରେ ଶାଢ଼ୀ ପାଇପାରବେ। କମ୍ ରେଟ୍ନୁ ବେଶୀ ରେଟ୍ ଯାକ ଅଛି। 1000 ଟଙ୍କା ଆରମ୍ଭ କରି କରି 8000, 8500, 9000 ଯାକ ଅଛି। 8000, 9000 ଯାକ ସବୁ ଅଛି। ସବୁ ଶାଢ଼ୀ ମାନେ ଅନଲାଇନ୍, ଅଫଲାଇନ୍ ଦୁହି ମାଧ୍ୟମରେ ଘିନି ପାରବେ। ଅନଲାଇନ୍ ଦୁହି ମାଧ୍ୟମରେ ଘିନି ପାରବେ। ଆଉ ଅନଲାଇନ୍ କେନ୍ତା ଘିନି ପାରବେ ଟିକେ ବତେଇ ଦଉନ୍। ଯେନ୍ ମାନେ ଏଟା ଘିନବେ, ପହଲା ସ୍କ୍ରିନଶଟ କରି ଯେନ୍ ଇହାନି ଦେଖା ହେବା ଆଗକେ ସବୁ ପଠାବେ, ଯେନ୍ ନମ୍ବର ଦିଆଯାଇଛି। ସ୍କ୍ରିନଶଟ କରି କରି ଇ ପଠାବେ, ହ୍ୱାଟ୍ସଆପ୍ କରବେ। ହ୍ୱାଟ୍ସଆପ୍ ଯେନ୍ ନମ୍ବର ଦିଆଯାଇଛି, ସେ ନମ୍ବରରେ ପଠାବେ। ହଁ, ହେ ନମ୍ବର ହ୍ୱାଟ୍ସଆପ୍ରେ ପଠା ହେବା। ଆଉ ଫୋନ୍ ପେ ଦ୍ୱାରା ପଇସା ପଠା ହେବା, ପୋଷ୍ଟରେ ଆମେ ଫୋନ୍ ପେରେ ପଇସା ପଠେଇ ସାରଲା ବାଦ ପୋଷ୍ଟରେ ଆପଣ ପଠେଇ ଦେସନ୍। ଯେନ୍ ହେଲେ ବି ସେ ଶାଢ଼ୀ ମାନେ ଆପଣ ହେଲେ ବି ହେବା। ବି ତାରପରେ ପଠେଇ ରାଜ୍ୟ ବାହାର ହେଲେ ବି ହେବା। ହଁ, ହେବା। ଆଉ ଇଟା ତ ଯେନ୍ ମାନେ ଅନଲାଇନ୍ ମଗାବେ, ଯେନ୍ ମାନେ ଘରକେ ଆଇବେ, ଘରକେ ଆଇଲେ ବି ସୁବିଧା ଦଉଛନ୍। ଘରକେ ଆଇଲେ ବି ସବୁ ପ୍ରକାର ସୁବିଧା ଅଛି। ପୁରା ବଢ଼ିଆ ସେ ଦେଖିକରି ସବୁ ନିଜେ ବାଛି ବାଛି ନେଇ ପାରବେ। ବାଛି ବାଛି ସବୁ ନେଇ ପାରବେ। ସେଟା ଆଉ ବଢ଼ିଆ ହେବା। ଘରକେ ଆଇଲେ ଆଉର ବହୁତ ଭଲ୍। ପୁରା ଭେରାଇଟି ପୁରା ନିଜେ ନିଜର ଆଖିରେ ଦେଖିକରି ନେବେ, ପୁରା ବହୁତ ସବୁ ଭେରାଇଟି ପୁରା ଟଚ୍ କରି କରି ନିଜର ଆଖି ସବୁ ନେଇ ପାରବେ। ସବୁ ଭେରାଇଟି ନେଇ ପାରବେ। ଘରକେ ଆଇଲେ ଭଲ୍। ତ ଦାଦା ଯେନ୍ଟା କହୁଥିଲେ, ଘରକେ ଆସଲେ ବି ଆଉ ଅନଲାଇନ୍ ବି ଦୁହି ଶାଢ଼ୀ ମାନେ ମଗେଇ ପାରବେ। ଆଜିକା ତ ଯେନ୍ ଯେନ୍ ଶାଢ଼ୀ 1000 ନୁ ନେଇକରି 8000, 9000 ଯାଏ ଦେଖାବେ। ତ ଯାଉଁ ବିନା ଡେରି କରି ଷ୍ଟାର୍ଟ କର୍ମା ଆଉ ଦେଖମା ସମ୍ବଲପୁରୀ ଶାଢ଼ୀ ଦେଖମା। ପହଲା କେତେ ଦାମର ଦେଖମା ଏଟା? 1000 ଟଙ୍କାର ଦେଖୁନ୍। 1000 ଟଙ୍କାର ଦେଖୁନ୍। 1000 ଟଙ୍କାର। କେତେ ବଢ଼ିଆ ଲାଗୁଛେ ଏଟା ଦେଖୁନ୍, ତାର ଆଞ୍ଚଲ ଆଉ ତାର ବଡିଟା ଟିକେ ନା ଦେଖାଲେ ଯେ। ବଡିଟା ଏଇଟା ଦେଖୁନ୍। ବଡିଟା ଟିକେ ଦେଖେଇ ଦଉନ୍ ଯେ ଜାନି ପାରବେ ନେ। ଦେଖୁନ୍, 1000 ଟଙ୍କାରେ ଏଇଟା ପାଇପାରବେ, କେତେ ବଢ଼ିଆ ଦେଖୁନ୍, କେନ୍ତା ସାଇନିଂ ଆଉଛେ ଯେ। ଏ ତାର ଯୋଡ଼େ ଯୋଡ଼େ କଲର ଅଛେ, ଯାହାକେ ଯେନ୍ କଲର ପସନ୍ଦ ଲାଗବା ସେଟା ଅର୍ଡର କରବେ। ଅଛି। ଆଉ ବି ଅଛେ, ବହୁତ ସାରା ଅଛେ। ଏଇଟା କଲର ମାନେ ଅଛି ଏଇଟା। ହଁ। ଯେତ୍କି ଭେରାଇଟି ପାଇପାରବେ। ତାରପରେ ଦେଖମା। ଏଟା ଦେଖ। ଏଟା ଆଞ୍ଚଲ ହେ। ଏଟା ତାର ଆଞ୍ଚଲ। ଏଟା ବଡି ହେ। ବଡିଟା ଦେଖୁନ୍। ଏଟା ହେବା 1600ରେ ହେବା। 1600 ଟଙ୍କାରେ ଏଟା? 1600 ଟଙ୍କାରେ ହେବା। ଏଟା ଦେଖୁନ୍, ଧଡ଼ି ବି ଅଛେ, ଦେଖୁନ୍ ନା କେନ୍ତା କାମ ହେଇଛେ, କେନ୍ତା କଲର ଆଉଛେ, ଦେଖୁନ୍, 1600 ଟଙ୍କାରେ ମାତ୍ର ଏଟା ଘିନି ପାରବେ। ଏଟା ଦେଖୁନ୍। ଏଟା ଗୁଟେ ଭଲ୍ ପିସ୍ଟେ ବାହାର କଲେନ। ବଢ଼ିଆ ଦିଶୁଛେ। 1600 ଟଙ୍କାରେ ହେବା ଏଟା। 1600 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଗର୍ଜିୟସ୍ ଦିଶୁଛେ। ଦେଖୁନ୍, ବହୁତ ଲୋକ କମ୍ ଦାମିକିଆରେ ଖୋଜସନ୍, ନବ ଦାଦା ଦେଖୁନ୍ କମ୍ ଦାମିକିଆରେ କେନ୍ତା ଭେରାଇଟି ମାନେ ବାହାର କଲେନ। ଦେଖୁନ୍, ଏଟା ବି 1600 ଟଙ୍କାରେ। ଏଟା ବି ହେବା 1600ରେ। ହେଟା ବି 1600ରେ? 1600ରେ ହେବା। ଦେଖୁନ୍, ଏଟା ଯେନ୍ ଯେନ୍ଟା ତାର ମାନେ ଖୁଲିକିରି ନା ଦେଖାବାର, ଏଟା ଫଟୋ ମାଗବେ ବେଲେ ବି ଫଟୋ ପଠେଇଦେବେ ଦାଦା। ଆଉ ଏଥିରେ ଅର୍ଡର ବି ଆରାମସେ କରିପାରବେ। 1600 ଟଙ୍କାରେ। ଏଟା ବି 1600 ଟଙ୍କାରେ। ବଢ଼ିଆ ଲାଗୁଛେ ଏଟା ଗୁଟେ ବି। ଏଟା ହେବା 1800 ଟଙ୍କାରେ ହେବା ଏଟା। ଏଟା ଦେଖୁନ୍, 1800 ଟଙ୍କାରେ ଆସବା। ଏଟା ଆଞ୍ଚଲ। ଏଟା ଆଞ୍ଚଲ। ଆଉ ତାର ବଡିଟା ଦେଖୁନ୍। ଏଟା ମାତ୍ର 1800 ଟଙ୍କା। ଦେଖୁନ୍ କେତେ ଜବରଦସ୍ତ ଦିଶୁଛେ ଯେ। ଏଟା ଗୁଟେ ପ୍ଲେନ୍ ଡିଜାଇନରେ ହେବା। ପ୍ଲେନ୍ ଡିଜାଇନ ମାନେ ତାର ଦିଆ ଥୁଆ ଲାଗି। ହଁ, ଦିଆ ଥୁଆ ଲାଗି ଏଟା ଗୁଟେ। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଏଟା ହେଲା ତାର ଆଞ୍ଚଲ। 1600 ଟଙ୍କାରେ ଏଟା ବି ହେବା। ଏଟା ବି 1600 ଟଙ୍କାରେ। ଦେଖୁନ୍, ଧଡ଼ି ବି ଟିକେ ବଢ଼ିଆ ଲାଗୁଛେ ତାର। ଏକଦମ ବଢ଼ିଆ ଦିଶୁଛେ ଏଟା। ଦେଖୁନ୍, 1600 ଟଙ୍କାରେ ଘିନି ପାରବେ। 1600 ଟଙ୍କାରେ ଆହୁରି ଭେରାଇଟି ଅଛି ଏଟା। ବହୁତ ସାରା ଭେରାଇଟି ଏଟା। ଦେଖୁନ୍, ଘରକେ ଭିଜିଟ କରବେ ବେଲେ ସବୁ ଶାଢ଼ୀ ମାନେ 1600 ଟଙ୍କାରେ ଘିନି ପାରବେ। 1600 କେନ୍ଟା 1700 ପଡ଼ବା। ତାର ମାନେ ସବୁ ଦେଖେଇ ଦଉଛନ୍ ନା, 1600-1700 ଟଙ୍କାର ରେଞ୍ଜରେ ଏଟା ସବୁ। ଏଟା ତ ହେବା 1800 ଟଙ୍କାରେ ହେବା। ଏଟା 1800 ଟଙ୍କା ବାଲା। ଏଟା ଗୁଟେ ହେବା 2200ରେ ହେବା ଏଟା। 2200 ଟଙ୍କା ପଡ଼ବା ଏଟା। ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ଏଟା ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ, 2200 ଟଙ୍କା। ଆପଣ ଘରକେ ଭିଜିଟ୍ କରବେ। ଆଉ ଫୋନ୍ ନମ୍ବର ଯେନ୍ ଦିଆ ହେଇଛେ, ଆପଣମାନେ ରାସ୍ତା ତ ଜାନି ନା ପାରନ୍, ଆମର କୁଷ୍ଟାପଡ଼ା ବହୁତ ବଢ଼େଟେ ରେମଣ୍ଡା ଗାଁର। ଆଉ ଫୋନ୍ କରି କରି ଆଇବେ ବେଲେ ଆପଣଙ୍କୁ ପୁରା ଘରକେ ଆନିକରି ପୁରା ଏସବୁ ଶାଢ଼ୀ ମାନେ ଦେଖାବେ। ଏଟା ଗୋଟେ 2400ରେ ଆଇବା। ଏଟା 2400 ଟଙ୍କା ଆସବା, ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ତାର ଆଞ୍ଚଲ ଅଛି। ବଡିଟା ଦେଖମା। ଏଟା ବଡି। ଆଉ ସବୁଥିରେ ଗ୍ୟାରେଣ୍ଟି, କଲରଟା ଏକ ବୁନ୍ଦ ବି ନାଇଁ ଯାଏ। କଲର ଏକ ବୁନ୍ଦ ନାଇଁ ଯାଏ, ପୁରା ଗ୍ୟାରେଣ୍ଟି ହେବା। ପକ୍କା ଗ୍ୟାରେଣ୍ଟି ହେ। ପୁରା ଗ୍ୟାରେଣ୍ଟି ହେବା। ଦେଖୁନ୍, ଏଇଟା ତାମେ କମ୍ ଦାମକେ ଶାଢ଼ୀ ବୋଲି ନା ଭାବୁନ୍ କି କଲର ଯିବା ବୋଲି ଭାବୁଥିବେ ବେଲେ କଲର ବି ନାଇଁ ଯାଏ। କଲର ନାଇଁ ଯାଏ, କମ୍ ଦାମକେ ଶାଢ଼ୀ ବି କଲର ନାଇଁ ଯାଏ। ଏଟା ତାର ଆଞ୍ଚଲ ଦେଖଲେ, ଏଟା ତାର ବଡି ଦେଖମା, ହାଫ୍ ହାଫ୍‌ରେ ଅଛେ। ଜବରଦସ୍ତ ଦିଶୁଛେ, ଦେଖୁନ୍ ଏଟା କେତେ ବଢ଼ିଆ ଲାଗୁଛେ। ତାର ରେଟ୍ କାଣା? ପଡ଼ବା, 2400 ପଡ଼ବା। 2400 ଟଙ୍କା ପଡ଼ବା। ଦେଖୁନ୍, କମ୍ ଦାମରେ ଦେଖୁନ୍ କେତେ ସାରା ଭେରାଇଟି। ରେମଣ୍ଡା ଗାଁ ନବ ମେହେର ଦାଦା ଗୋଟେ ଦେଖୁଛେଁ। ଗୋଟେ ବହୁତ 2200 ପଡ଼ବା ଏଟା। ଏଟା ବଡି। 2200 ଟଙ୍କା। ଦେଖୁନ୍, ବହୁତ ଏକ୍ସପିରିଏନ୍ସ ସମ୍ବଲପୁରୀ ଶାଢ଼ୀ ବେପାରୀ। ଏଟା ଆମର ଚ୍ୟାନେଲରେ ତାଙ୍କର 2 ନମ୍ବର ଭିଡିଓ, ଲେକିନ୍ ଆମର ପାଖର ଆଖର ଅଞ୍ଚଳରେ ବହୁତ ଜାନସନ୍, ତାଙ୍କର ଶାଢ଼ୀ ମାନେ ବହୁତ କ୍ୱାଲିଟି ବାଲା ବାହାରଛି। ତାର ପରେ ପରେ ଦେଖମା, କେନ୍ଟା ଦେଖମା? ପ୍ଲେନ୍ ଧଡ଼ି, ପଟା ଧଡ଼ି ଦେଖୁନ୍। ପ୍ଲେନ୍ ଧଡ଼ି ଯେନ୍ଟା ଥାନ ମାନେ କେଁ? ଥାନ ମାନେ ଦେଖୁନ୍। ଦେଖୁନ୍, ଥାନ ମାନେ ଜୋରଦାର ଦିଶୁଛି। ଦେଖୁନ୍, କେତେ ବଢ଼ିଆ ଲାଗୁଛେ ତାର କଲରଟା ବି। ବଡିଟା। ଏଟା ତାର ବଡିରେ ଦେଖମା, ଏଟା ତାର ଆଞ୍ଚଲ। ଏଟା ପଡ଼ବା 2700 ପଡ଼ବା। 2700 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଥାନଟା, କେନ୍ତା ବଢ଼ିଆ କଲରଟେ। ଏଟା ଡେଲି ୟୁଜ୍ ଲାଗି ଏକଦମ ବଢ଼ିଆ। ଏଟା ଆଉ ଗୋଟେ ବି ଥାନଟେ ଦେଖୁନ୍, କେନ୍ତା ଟେରାକୋଟା କାମ ହେଇଛେ। ଏଟା ପଡ଼ବା 2500 ଟଙ୍କା ପଡ଼ବା। ଏଟା ତାର ବଡିରେ ଦେଖୁନ୍। 2500 ଟଙ୍କା ପଡ଼ବା ଏଟା। ଏଟା 2500 ଟଙ୍କା ପଡ଼ବା, ଏଟା ହେଲା ତାର ଆଞ୍ଚଲ। ଏଟା 2500 ଟଙ୍କା ମାତ୍ର, ଏଟା ଘିନି ପାରବେ, ସ୍କ୍ରିନଶଟ କରି କରି ଆପଣ ଅର୍ଡର କରୁନ୍। ତାରପରେ ପଡ଼ବା 2500 ଟଙ୍କା ପଡ଼ବା। ଏଟା ବି ଦେଖୁନ୍, 2500 ଟଙ୍କା ପଡ଼ବା। ଏଟା ବି ଥାନଟେ ଦେଖୁନ୍, ୟୁନିକ୍ ଡିଜାଇନର ଥାନଟେ। ଏଟା ହେଲା ତାର ଆଞ୍ଚଲ ଆର୍ ତାର ବଡି ଦେଖୁନ୍। କମ୍ ଦାମରେ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ଆପଣ ଘିନି ପାରବେ। ଇନୁ ବ୍ଲାଉଜ ପିସ୍ ନାଇନ। ପ୍ଲେନ୍ ଧଡ଼ିର ବ୍ଲାଉଜ ପିସ୍ ନାଇନ। ଏଦି ବ୍ଲାଉଜ ପିସ୍ ନାଇନ କେଁ? ନାଇନ, ନା ବାହାରି ଅଛି। ହଁ, ଏନ୍ତା ଦେଖୁନ୍, ପ୍ଲେନ୍ ପଡ଼ବା 2300 ଟଙ୍କା ପଡ଼ବା। 2300 ଟଙ୍କା ପଡ଼ବା। ଇତାର ଆଗରଟା ମାନକୁ ବ୍ଲାଉଜ ପିସ୍ ବାହାରବା ନେ? ଆଗର ସବୁ ବ୍ଲାଉଜ ପିସ୍ ବାହାରବା। ଆଗର ତି ବାହାରବା, ଇତି ବ୍ଲାଉଜ ପିସ୍ ନା ବାହାରେ। ଦେଖୁନ୍, ଯେନ୍ଟା ବାହାରବା ନା ବାହାରବେ, ତାର ବି ଦାଦା କହି ଦଉଛନ୍। ତାର ଡବଲ ପିସ୍ ବେଲେ ବି ବାହାରି ଯାଉଛେ। ତାରପରେ ଗୋଟେ ଦେଖୁନ୍, ଦାମକିଆ ବାଇ ଦିଶଲା ନ। ଆର ଭିଡିଓରେ 3200 ଛାଡ଼ିଥିଲି। ହଁ। ଇହାଦେ ରେଟ୍ ବଢ଼ି ଯାଇଛେ, ଏଇଟା 3500 ପଡ଼ବା। ଏଟା 3500 ଟଙ୍କା ପଡ଼ବା। ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ। ଏଟା ତାର ବଡିଟା ଦେଖୁନ୍, ଜବରଦସ୍ତ ଦିଶୁଛେ, ତାର ପୁରା ସପ୍ଟା କାମ ହେଇକରି ଦେଖୁନ୍, ଟିକଲି ସପ୍ଟା ଅଛେ, ବଢ଼ିଆ ଲାଗୁଛେ। ମାତ୍ର 3500 ଟଙ୍କାରେ ଦେଖୁନ୍, କେନ୍ତା କ୍ୱାଲିଟିର ଶାଢ଼ୀ ଘିନି ପାରବେ। ଦେଖୁନ୍, ବକ୍ସ ବକ୍ସ ଡିଜାଇନର ଅଛେ, ଆଉ ବହୁତ ବଢ଼ିଆ ଲାଗୁଛେ। ଆପଣମାନେ ସ୍କ୍ରିନଶଟ କରି ଜଲଦି ଜଲଦି ବୁକିଂ କରୁନ୍। ଆଉ ଯଦି ଘରକେ ଭିଜିଟ୍ କରୁଛନ୍ ବେଲେ ଦାଦାର ନମ୍ବରକେ ଫୋନ୍ କରି କରି ଆସୁନ୍, ରେମଣ୍ଡା କୁଷ୍ଟାପଡ଼ାକେ। ଏଟା ହେଲା ତାର ଆଞ୍ଚଲ। ଆଉ ବଡିରେ ଦେଖମା। ଆପଣ ଯଦି ଯେନ୍ସି ନୁ ବି ଆସୁଛନ୍, 2700 ଟଙ୍କା ପଡ଼ବା ଏଟା। 2700 ଟଙ୍କା ପଡ଼ବା। ବରଗଡ଼ ନୁ ଆମର ଗାଁଟା ମାତ୍ର 20 କିଲୋମିଟର, ସମ୍ବଲପୁର ନୁ 45, ଭେଡ଼େନ ରୁ ମାତ୍ର 10। ଯେନ୍ସି ବାଟୁ ବି ଆସବେ, ବହୁତ ସୁବିଧାରେ ଆସିପାରବେ। ରୋଡ ରାସ୍ତା ବି ବହୁତ ବଢ଼ିଆ ଅଛି। ଲାଇଟ୍ କଲର ଉପରେ ଅଛି। ଲାଇଟ୍ କଲର ଉପରେ ଦେଖୁନ୍, ଅଫିସିଆଲ କଲରରେ କେତେ ଜବରଦସ୍ତ ଦିଶୁଛେ। ଏଟା ହେଲା ତାର ଆଞ୍ଚଲ। ଏଟା ପଡ଼ବା ବି 2700 ପଡ଼ବା। ବଡିରେ ଦେଖୁନ୍, 2700 ଟଙ୍କା ପଡ଼ବା ମାତ୍ର ଏଟା। ତାରପରେ ଦେଖମା। ଏଟା ଗୋଟେ ଗ୍ରୀନ କଲର ଆଉଛେ, ନୂଆ ଡିଜାଇନଟେ। ଗ୍ରୀନ କଲର ଦେଖୁନ୍, ଜବରଦସ୍ତ ଦିଶୁଛେ। ଆଉ ପୁରା ଥାନ ଦେଖୁନ୍, କେତେ ବଢ଼ିଆ ଲାଗୁଛେ। କ୍ୱାଲିଟି ବି ସବୁ ବହୁତ ଭଲ ଅଛି। ଏକ ନମ୍ବର, 120 ସୂତା ନା ଏଟା? 120 ସୂତାର କପଡ଼ା କ୍ୱାଲିଟି ଭଲ ଅଛି। ନୋ କମ୍ପ୍ଲେନ୍। ଦେଖୁନ୍, କପଡ଼ାର କଲରର ପୁରା ଗ୍ୟାରେଣ୍ଟି ଆସବା। ଏଟା 2700 ଟଙ୍କା ପଡ଼ବା। 2700 ଟଙ୍କାରେ ଦେଖୁନ୍, ରାକ୍ଷୀ ସ୍ପେଶାଲ ଏକଦମ ପୁରା ବହୁତ କମ ଦାମରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ମାନେ ଆପଣ ଦିଆ ଥୁଆ ସବୁ ପ୍ରକାର ଏଟା କାମ ଆସବା। ଆପଣମାନେ ପିନ୍ଧବାର୍ ଲାଗି ବି ବହୁତ ବଢ଼ିଆ ଶାଢ଼ୀ ମାନେ ଏଟା ଘିନି ପାରବେ ଆମର ରେମଣ୍ଡା ଗାଁନୁ। ଏଟା ଦେଖୁନ୍, ଆଉ ଗୋଟେ ବି ଲାଇଟ୍ କଲର ଗୋଟେ। 2700 ଟଙ୍କା ପଡ଼ବା ଏଟା। କେତେ ବଢ଼ିଆ ଦେଇଛେ, 2700 ଟଙ୍କାରେ ଦେଖୁନ୍, ଡବଲ ଧଡ଼ିରେ ଆସି ଏନ୍ତା ଟାଇପର ଡିଜାଇନ ଦେଇଛେ। ଏଇଟା ଗୋଟେ ବି ଦେଖୁନ୍, କେନ୍ତା। ଏଟା ଲାଇଟ୍ କଲରର, ଏଟା 2700 ଟଙ୍କା ପଡ଼ବା। ଏଟା ବି 2700 ଟଙ୍କା ପଡ଼ବା, ହେତାର ହେନ୍ତା ଟାଇପର ଅଛେ, ଦେଖୁନ୍, ବଢ଼ିଆ ଲାଗୁଛେ। ମାନେ ବହୁତ ଭଲ ଅଛେ। ସବୁ ଶାଢ଼ୀର ଆଞ୍ଚଲ ବହୁତ ଆଞ୍ଚଲ ଭଲ ମାନେ ବି ବଢ଼ିଆ ଆସବା, କମ ଦାମରେ। କ୍ୱାଲିଟି ଭଲ ଥିବା, ରଙ୍ଗ ବି ବୁନ୍ଦ ନାଇଁ ଯାଏ। ବଢ଼ିଆ ଲାଗୁଛେ ଏଟା। ଏଟା ଟିକେ କମ ରେଟ୍ ପଡ଼ବା, ଏଟା ପଡ଼ବା 2400 ପଡ଼ବା ଏଟା। 2400 ଟଙ୍କା ପଡ଼ବା ଏଟା। ଦେଖୁନ୍, ଇ ଥାନ ପୁରା ଦିଲ ଦିଲ ଡିଜାଇନ ଅଛେ। କପଡ଼ା ଭଲ ଅଛେ, ବ୍ଲାଉଜ ପିସ୍ ବି ଅଛେ। ଏଟା ହେଲା ତାର ଆଞ୍ଚଲ। ତାର ବଡି ଦେଖମା, ତାର ବି କପଡ଼ା ବି ଏକଦମ ବ୍ଲାଉଜ ପିସ୍ ବଢ଼ିଆ ଅଛେ। କ୍ୱାଲିଟି ବି ଅଛେ, ବ୍ଲାଉଜ ପିସ୍ ବି ଅଛେ। ତ ପଡ଼ବା 2700 ଟଙ୍କା ପଡ଼ବା। ଏ ଦେଖୁନ୍, 2700 ଟଙ୍କା ପଡ଼ବା ଏଟା ବି। 2700 ରେଞ୍ଜରେ ଦେଖୁନ୍, କେତେ ବଢ଼ିଆ ବଢ଼ିଆ କ୍ୱାଲିଟି ଥାନ ମାନେ ଏଟା। ଏଟା ତାର ଆଞ୍ଚଲ ଦେଖୁନ୍, ପୁରା ସେ ଡବଲ ଧଡ଼ି ବାଗି ଆଞ୍ଚଲ ଦେଇଛେ। ବଡ଼ ଶାଢ଼ୀର ଆଞ୍ଚଲ ଅଛେ। ବଡ଼ ଶାଢ଼ୀର ଆଞ୍ଚଲ ଦେଇଛେ। ଏଟା ବି 2700 ବେଲେ ନେ? 2700 ପଡ଼ବା। ଏଟା 2700 ବାଲା କେଁ? 2700। ହେନ୍ତା ଥାନ ମାନେ ଅଛେ ଦେଖୁନ୍। ଆଉ ବି ଗୁଟା ଭେରାଇଟି ଦେଖେଇ ଦଉନ୍। କମ୍ ଦାମିକାରେ ଲୋକ୍ ବହୁତ ପସନ୍ଦ କରୁଛନ୍, ଆଉ ବହୁତ ଲୋକ୍ କମ୍ ଦାମିକାଟା ହିଁ ଘିନବାର୍ ଲାଗି ଅର୍ଡର ବେଶୀ ପସନ୍ଦ କରୁଛନ୍। ଏଟା ଦେଖୁନ୍। 3700 ବାଲା। 3700 ଟଙ୍କା। ଏଟା ଗୁଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ପୁରା। 3700 ଟଙ୍କା ପଡ଼ବା। 3700 ଟଙ୍କା ପଡ଼ବା। ବଢ଼ିଆ ଦିଶୁଛେ ଏଟା ବି। ଇ ଆଞ୍ଚଲର ଫଟୋ ଛାଡ଼ବ ବେଲେ ଛାଡ଼ି ଦେଇ ପାରମା। ଏଥିରେ ଆଞ୍ଚଲର ଫଟୋ ପଠଉନ୍ ବେଲେ ବି, ପୁରା ଏଥିରେ ଫଟୋ ପଠଉନ୍ ବେଲେ ବି ପଠେଇ ଦେଇ ପାରବେ କେଁ? ସ୍କ୍ରିନଶଟ କରିକରି ଫଟୋ, ଆଞ୍ଚଲର ଫଟୋ ଛାଡ଼ବ ବେଲେ ଛାଡ଼ି ଦେମା ଆମେ। ଛାଡ଼ି। ଏଟା ଦେଖୁନ୍, ରାମା ଗ୍ରୀନ କଲରରେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଯେ। ଏଟା ବି ଠିକ୍ ଅଛେ। ଏଟା ହେଲା ତାର ଆଞ୍ଚଲ, ଆର୍ ତାର ବଡି ଦେଖୁନ୍, ବଢ଼ିଆ ଲାଗୁଛେ, ଟେରାକୋଟା ଡିଜାଇନ ଅଛେ। ଏଟା ଇତାର ରେଟ୍ କାଣା କହେଲେ? 2600 ଟଙ୍କା ପଡ଼ବା। 2600 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଥାନଟେ। ଏଟା ଗୁଟେ ଦେଖୁନ୍। ଏଟା ବି 2600 ଟଙ୍କା ପଡ଼ବା। ପର୍ପଲ କଲରରେ ଅଛେ, ବଢ଼ିଆ ଦିଶୁଛେ, 2600 ଟଙ୍କାରେ ଆପଣ ଘିନି ପାରବେ। ଏକ୍ସେଲେଣ୍ଟ ପିସ୍ ମାନେ ଏଟା। ଆପଣ ଘରକେ ଭିଜିଟ୍ କରୁନ୍ କି ଅନଲାଇନ୍ ମଗଉନ୍, ଆପଣଙ୍କୁ ଦୁହି ସୁବିଧା ଦେଇ ଦଉଛନ୍। ଏଟା ଗୁଟେ ଦେଖୁନ୍। ଜବରଦସ୍ତ ଅଛେ। ଏଟା ବି 2600 ଟଙ୍କା ପଡ଼ବା। ଏଟା 2600 ଟଙ୍କା ପଡ଼ବା। ଆପଣମାନେ ପୁରା ବହୁତ ବଢ଼ିଆ ସେ ପରଚେସ କରି ପାରବେ ସବୁ ଶାଢ଼ୀ। ଇ କଲର ଅଛେ। ଇ କଲର ଅଛେ। ଏଟା ଗୁଟେ ରେଟ୍ କେ? ଗୁଟେ ରେଟ୍ ହେ, ସବୁ 2600 ପଡ଼ବା। 2600 ଟଙ୍କା ପଡ଼ବା। ଯାହା ଯାହାକୁ ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍ ଆର୍ ଟିକ୍ ମାରୁନ୍ ଯେ ପଠାବେ ବେଲେ ତାହାକୁ ସୁବିଧା ହେବା। ଏଥିରେ ତ ଦେଖିଥିଲା କେଁ ତାର? ତ ଦେଖିଥିଲି। ଏଟା ଅଲଗା ପିସ୍ ହେ। 2600 ଟଙ୍କା ପଡ଼ବା ଏଟା। ଏଟା ତାର ଡବଲ ପିସ୍ ହେ, 2600 ଟଙ୍କା ପଡ଼ବା। ଏଟା ଗୁଟେ ଦେଖ। ଏଟା 2400 ଟଙ୍କା ପଡ଼ବା। 2400 ଟଙ୍କା ଏଟା। ଏଇଟା ଗୁଟେ ଦେଖୁନ୍, ଏକ୍ସେଲେଣ୍ଟ ଲାଗୁଛେ ଦେଖୁନ୍, ହାଫ୍ ହାଫ୍ ରେ ଅଛେ, କେନ୍ତା। 2700 ଟଙ୍କା ପଡ଼ବା ଏଟା। କ୍ୱାଲିଟି ଟିକେ ଦେଖୁନ୍, 2700, 2800, 3000 ଭିତରେ ଦେଖୁନ୍ କେତେ ବଢ଼ିଆ ଏଟା ତାର ଆଞ୍ଚଲ। ଏଟା ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ ଏଟା। ଏଟା ରେଟ୍ କାଣା କହେଲେ? 2700 ଟଙ୍କା ପଡ଼ବା। 2700 ଟଙ୍କା। ମିଡିୟମ ଶାଢ଼ୀ ଦେଖମା। ୟାନି ମିଡିୟମ ରେଞ୍ଜରେ ଦେଖମା, ଦେଖୁନ୍। ଏଟା ଗୁଟେ ଦେଖୁନ୍। ଏଟା ହାଫ୍ ହାଫ୍ ରେ ଅଛେ, ଦେଖୁନ୍ କେତେ ସଫା ଦିଶୁଛେ, ଦେଖୁନ୍ କାମ। 3200 ଟଙ୍କା ପଡ଼ବା ଏଟା। 3200 ଟଙ୍କାରେ ଦେଖୁନ୍ କେନ୍ତା କ୍ୱାଲିଟି ଶାଢ଼ୀ ଘିନି ପାରବେ, ହାଫ୍ ହାଫ୍ ରେ ଦେଖୁନ୍, ଜବରଦସ୍ତ ଲାଗୁଛେ। ତାରପରେ ଦେଖମା। ଏଟା ଗୁଟେ ଦେଖୁନ୍। ଏଇଟା ଗୁଟେ ବି ବହୁତ ଲୋକ୍ ପସନ୍ଦ କରସନ୍। ଏଟା ହେଲା ତାର ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ଦେଖୁନ୍ କେତେ ସଫା ଦିଶୁଛେ। ତାର ବଡି ଦେଖମା। ବଡି ଦେଖୁନ୍ ଏଟା। ଟିକେ ଟିକେ ଦାମ ଦେଇଥିଲେ ବେଲେ ଦେଖୁନ୍ କେତେ କ୍ୱାଲିଟି ବଢ଼ତେ ଯାଉଛେ। ଆଉ ବି 3500 ଟଙ୍କା ପଡ଼ବା ଏଟା। 3500 ଟଙ୍କା। ଆର୍ ଆଗକେ ଆଗକେ ଆଉ ବଢ଼ିଆଟା ଦେଖମା, ସପ୍ଟା ଦେଖମା, ଡବଲ ଧଡ଼ି ଦେଖମା, ରାମା ଗ୍ରୀନ ସ୍ପେଶାଲ ସବୁ ଦେଖମା ଶାଢ଼ୀ ମାନେ, ଆପଣ ଖାଲି ୱେଟ୍ କରିଥାଉନ୍। ଏଟା ଗୁଟେ ଦେଖୁନ୍। ଏଟା ଗୁଟେ ଦେଖୁନ୍, ଘର ଘର ଡିଜାଇନ ଅଛେ। ଏକଦମ ବଢ଼ିଆ ଲାଗୁଛେ। 3500 ପଡ଼ବା। 3500 ଟଙ୍କା ଏଟା। ଦେଖୁନ୍, ଏଟା ଗୁଟେ ବି ଦେଖୁନ୍ କେନ୍ତା। ଏଟା ଗୁଟେ ଦେଖୁନ୍। ମେହେନ୍ଦି କଲରରେ ଦେଖୁନ୍ କେତେ ପୁରା ଏକଦମ ସଫା କାମ, କେନ୍ତା ଲାଗୁଛେ ଟିକେ ଦେଖୁନ୍ ଡେଲି। 4000 ଟଙ୍କା ପଡ଼ବା ଏଟା। 4000 ଟଙ୍କା, କ୍ୱାଲିଟି ଦେଖିକି ଜଣା ପଡ଼ି ଯାଉଛେ ଏକା। ଏଟା ହେଲା ତାର ଆଞ୍ଚଲ, ଆଉ ବଡି ଦେଖମା। ପୁରା କ୍ୱାଲିଟି ମାନବାର ପଡ଼ବା, ତାକର ଏକ୍ସପିରିଏନ୍ସ କହି ଦଉଛେ, ତାକର ଶାଢ଼ୀ ମାନେ ଦେଖିକି ଆପଣ ଜାନି ପକାବେ କେତେ କ୍ୱାଲିଟି ବାଲା ଶାଢ଼ୀ, କେତେ ଦାମରେ ଆପଣ ଘିନି ପାରବେ, କେନ୍ସି ଶାଢ଼ୀ ବାଉନି ନା ପାରନ୍। ଏଟା ଗୁଟେ 2600 ଟଙ୍କା ପଡ଼ବା। ଏଟା ଦେଖୁନ୍, 2600 ଟଙ୍କା ପଡ଼ବା। ତାରପରେ ଦେଖମା। ଏଟା ଗୁଟେ ଦେଖୁନ୍ ନୂଆ ଡିଜାଇନ। ବେଲୁନ ଶାଢ଼ୀ ଗୁଟେ ଏଟା ଦେଖୁନ୍, ନୂଆ ଡିଜାଇନଟେ। ବେଲୁନ ଶାଢ଼ୀ ଉପରେ ଅଛେ, ଆର୍ ତଲେ ଦେଖୁନ୍ କେନ୍ତା କାମ ଯେ ଝୁଣ୍ଟି କାମ ହେଲା ବାଗି ଲାଗୁଛେ। 3400 ଟଙ୍କା ପଡ଼ବା ଏଟା। 3400 ଟଙ୍କା ପଡ଼ବା। ଦେଖୁନ୍, କମ୍ ଦାମର ଭେରାଇଟି ଟିକେ ଦେଖୁନ୍ ଖାଲି। ଏଟା ଗୁଟେ ଲାଇଟ୍ କଲରରେ ଆଇବା। ଆପଣମାନେ ବହୁତ ଦେଖିଥିବେ ସବୁ ଦାମକିଆର ଭେରାଇଟି, ଆଜି କମ୍ ଦାମର ଭେରାଇଟି ଟିକେ ଦେଖୁନ୍ ଖାଲି। ଏଟା ଦେଖୁନ୍, ଲାଇଟ୍ କଲରରେ ଅଫିସିଆଲ କଲର ଗୁଟେ ଦେଖୁନ୍। ଏଟା 3500 ଟଙ୍କା ପଡ଼ବା। 3500 ଟଙ୍କା ପଡ଼ବା। ରାଖୀ ଲାଗି ଏଟା ମାନେ ବଢ଼ିଆ ଶାଢ଼ୀ ମାନେ ଜଲଦି ଜଲଦି ବୁକିଂ କରୁନ୍। ଏଟା ଗୁଟେ। ଏଟା ଗୁଟେ ଦେଖୁନ୍, ପେରେ ପେରେ ଡିଜାଇନରେ ଅଛେ, ଗୁଟେ ହାଫ୍ ଅଛେ, ତାର ମାନେ ଗୁଟେ ଲାଇଟ୍ କଲରରେ ଅଛେ, ଗୁଟେ ଦେଖୁନ୍ ଫୁଲ୍ ଫୁଲ୍ ଗ୍ରୀନ୍ କଲର ଅଛେ। ଏତାର ରେଟ୍ କାଣା ଆସବା? 3700 ଟଙ୍କା ପଡ଼ବା ଏଟା। 3700 ଟଙ୍କା ପଡ଼ବା। ଏଥିରେ ଆପଣ ମାନେ ବ୍ଲାଉଜ ପିସ୍ ଦେଖବାର୍ ଲାଗି ଚାହୁଁଛନ୍ ବେଲେ ବି କି ତାର ମାନେ ଆଞ୍ଚଲ ଦେଖବାର୍ ଲାଗି ଚାହୁଁଛନ୍ ବେଲେ ବି ପୁରା ଫଟୋ ମାଗବେ, ଏଥିରେ ପଠେଇଦେବେ ଦାଦା। ଆର୍ ତାହାରୁ ତାପରେ ଆପଣଙ୍କୁ ପସନ୍ଦ ଲାଗଲେ ଆପଣ ଅର୍ଡର କରିପାରବେ। ଆର୍ ଡାଇରେକ୍ଟ ଅର୍ଡର କରବାର୍ ଲାଗି ଚାହୁଁଛନ୍ ବେଲେ ସ୍କ୍ରିନଶଟ ପଠଉନ୍, ଯେନ୍ ନମ୍ବର ଦିଆ ହେଇଛେ ସେ ନମ୍ବରରେ ଅର୍ଡର କରୁନ୍। ଯୋଉଟା ସପ୍ଟା ରହେ। ସପ୍ଟା ଡିଜାଇନ ଦେଖୁନ୍, ତିନ୍ ଲାଇନ୍ ସପ୍ଟା ଅଛେ, ଆର୍ ଧଡ଼ି ବି ଟିକେ ଉଷାର ଅଛେ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଏଟା ପଡ଼ବା, 3800 ଟଙ୍କା ପଡ଼ବା। 3800 ଟଙ୍କାରେ ଶାଢ଼ୀ ଦେଖୁନ୍, ବାଉନି ନା ପାରନ୍, ପୁରା ହୋଲସେଲ ରେଟ୍‌ରେ ଏଟା ଆପଣ ଘିନୁଛନ୍। ଏଟା ଦେଖୁନ୍। ଏଟା ଦେଖୁନ୍। ମୟୂର। ମୟୂର ମାନେ ଅଛେ, ପଦ୍ମ ଫୁଲ ଥାଇ କେତେ ବଢ଼ିଆ ଦିଶୁଛେ ଡିଜାଇନଟେ ଦେଖୁନ୍, ସେ ମିଲନ ସପ୍ଟା ବାଇ କାମ ବାଇ ଦିଶୁଛେ। 4000 ଟଙ୍କା ପଡ଼ବା। 4000 ଟଙ୍କାରେ ଘିନି ପାରବେ। ଦେଖୁନ୍, ଏଟା ତାର ଆଞ୍ଚଲ। ଆର୍ ବଡିଟା ଦେଖୁନ୍ କେତେ ଜବରଦସ୍ତ ଲାଗୁଛେ, ମାତ୍ର 4000 ଟଙ୍କାରେ ଏଟା ଆପଣ ଘିନି ପାରବେ। ଏଟା ଗୋଟେ ଦେଖୁନ୍, ଟେରାକୋଟାର ହେ। ଆର୍ ଦେଖୁନ୍, ଟେରାକୋଟାର କାମ ହେଇଛେ। 3700 ଟଙ୍କା ପଡ଼ବା ଏଟା। 3700 ଟଙ୍କା ପଡ଼ବା, ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ ଭଲ ଅଛି, ନୂଆ ଡିଜାଇନ। ଆର୍ ବଡିଟା ଦେଖୁନ୍, 3700 ଟଙ୍କା ପଡ଼ବା। ତାରପରେ ଦେଖମା, ଗୋଟେ ବାହାର କଲେ ନ, ଏଟା ବି ଗୋଟେ ପେରେ ପେରେ ଡିଜାଇନ ଅଛି। କଲର ଅଛି। କେନ୍ତା ଦିଶୁଛେ ଦେଖୁନ୍, କେନ୍ତା ପୁରା ଜବରଦସ୍ତ ପିସ୍। ଆର୍ ଧଡ଼ି ବି ଟିକେ ଦେଖୁନ୍, କେନ୍ତା ବଢ଼ିଆ କାମ ହେଇଛେ। 3600 ଟଙ୍କା ପଡ଼ବା ଏଟା। 3600 ଟଙ୍କାରେ ଦେଖୁନ୍, କେତେ ଏକ୍ସେଲେଣ୍ଟ କ୍ୱାଲିଟି ଶାଢ଼ୀ। ମିଡିୟମ ରେଞ୍ଜରେ ପୁରା ଦିଲ ଖୁଶ ହେଇଯିବା ହେନ୍ତା ଶାଢ଼ୀ ମାନେ ଅଛେ। ଆପଣମାନେ ଏଟା ଗୋଟେ 3500 ଟଙ୍କା ପଡ଼ବା। ଘିନବାର ମନ ନାଇଁ ଥିଲେ ବି ଘିନି ପକାବେ। ଦେଖୁନ୍, 3500 ଟଙ୍କାର ଶାଢ଼ୀ ଟିକେ ଦେଖୁନ୍। କେନ୍ତା ପୁରା ଗୋଲ୍ଡେନ କଲରର ରିଫ୍ଲେକ୍ସନ ହଉଛି ଦେଖୁନ୍। 3500 ଟଙ୍କାରେ ପାଇପାରବେ ୟୁନିକ୍ ୟୁନିକ୍ ଆଉ ଆଣ୍ଟିକ୍ ପିସ୍ ମାନେ କମ୍ ଦାମରେ। ଶାଗୁଆ କଲରର ଗୁଟେ। ଶାଗୁଆ କଲର ଦେଖୁନ୍, ଗୋଲାପ ଫୁଲର ଡିଜାଇନଟେ ଅଛି। ଆଉ ଦେଖୁନ୍, ନର୍ତ୍ତକୀ ମାନେ ତଲେ ଥାଇକରି କେନ୍ତା ବଢ଼ିଆ କାମ ହେଇଛି ଏଟା ଗୁଟେ। କେତେ ପଡ଼ବା ଏଟା? 3600 ଟଙ୍କା ପଡ଼ବା। 3600 ଟଙ୍କା ପଡ଼ବା। ଦେଖୁନ୍, ଏକ୍ସେଲେଣ୍ଟ କ୍ୱାଲିଟି ଶାଢ଼ୀ। ଡବଲ ଧଡ଼ି। ଡବଲ ଧଡ଼ି। ଡବଲ ଧଡ଼ି ଦେଖୁନ୍, ଏକ୍ସେଲେଣ୍ଟ କ୍ୱାଲିଟିର ଦେଖୁନ୍, ମାଛ ଧଡ଼ି କେନ୍ତା ସାଇନିଂ କେନ୍ତା ଗର୍ଜିୟସ୍ ଦିଶୁଛି ଦେଖୁନ୍। ଡବଲ ଧଡ଼ିର ଏକ ନମ୍ବର କ୍ୱାଲିଟି ବାଲାଟା ଦେଖୁନ୍, ଏଟା ହେଲା ତାର ଆଞ୍ଚଲ। 6000 ଟଙ୍କା ପଡ଼ବା। 6000 ଟଙ୍କା ପଡ଼ବା। ସବୁ ଭଲ୍ କପଡ଼ାର କ୍ୱାଲିଟି କପଡ଼ା, କଲର ଏକ ବୁନ୍ଦ ନାଇଁ ଯାଏ। ଭଲ୍ କପଡ଼ା, ଏକ ନମ୍ବର କ୍ୱାଲିଟି, କଲରର ବି ଗ୍ୟାରେଣ୍ଟି ଆଉଛି। ଦେଖୁନ୍, ଏକ ବୁନ୍ଦ କଲର ନାଇଁ ଯାଏ। କଲର ନାଇଁ ଯାଏ। ଏଟା 6000 ଟଙ୍କା ପଡ଼ବା। ଏଟା ଗୋଟେ କଲସ ଶାଢ଼ୀ। ହେ ଡବଲ ଧଡ଼ି ହେ। ଡବଲ ଧଡ଼ି। ଦେଖୁନ୍, ଇହାଁ ଦେଖମା ସବୁ ଡବଲ ଧଡ଼ି। ଏଟା ବି କଲସ ଡିଜାଇନ ଅଛେ। ଏଟା 6000 ଟଙ୍କା ପଡ଼ବା। ଏଟା ତାର ଆଞ୍ଚଲ। ଆଉ ବଡିଟା ଦେଖମା, ଏଟା ବି 6000 ଟଙ୍କା ପଡ଼ବା। ତାରପରେ ଦେଖମା, ଏଇଟା ଗୋଟେ ଦେଖୁନ୍, ପୁରା ଗର୍ଜିୟସ୍ ଦିଶୁଛି ଦେଖୁନ୍, ଡବଲ ଧଡ଼ିର ଡିଜାଇନ ଟିକେ ଦେଖୁନ୍, ପୁରା ପସନ୍ଦ କରବେ ସାଙ୍ଗେ ସାଙ୍ଗେ। ଏଟା ହେଲା ତାର ଆଞ୍ଚଲ। ଆଉ ବଡି ଦେଖମା ଦା। ଏଟା ବଡି, ଏଟା ବି 6000 ଟଙ୍କା ପଡ଼ବା। 1000 ଟଙ୍କାରେ ଦେଖୁନ୍, ଏକ୍ସେଲେଣ୍ଟ କ୍ୱାଲିଟିର ଶାଢ଼ୀ ଆପଣ ଘିନି ପାରବେ। ଦେଖୁନ୍, ମାଛ ଧଡ଼ି ଦେଖୁନ୍, ପାଖ ଦେଖି ଦେଖୁନ୍, ପୁରା ଗର୍ଜିୟସ୍ ଲାଗୁଛି, ପୁରା ସିଲ୍କ ବର୍ଡର। ଏଟା ବି ଡବଲ ଧଡ଼ି ଦେଖୁନ୍, ପୁରା ପାଟ ବାଗି ସାଇନିଂ ଆଉଛି। ପାଟ କଲରରେ ସାଇନିଂ ଆଇବା। ଆଞ୍ଚଲ ବି ଦେଖୁନ୍, ପାଟ କଲର ବି ଅଛେ। ଏଟା ବି 6000 ଟଙ୍କା ପଡ଼ବା। ବଡି ଦେଖୁନ୍, ଏଟା ବି 6000 ଟଙ୍କା ପଡ଼ବା। ପଦ୍ମ ଫୁଲ ଡିଜାଇନ ଥାଇକରି କେତେ ବଢ଼ିଆ ଲାଗୁଛି, ଏଟା ବି 6000 ଟଙ୍କାରେ ଏଟା ଘିନି ପାରବେ। ଆପଣମାନେ ଘରକେ ଭିଜିଟ କରୁନ୍ କି ଅନଲାଇନ ମଗଉନ୍, ଦୁହି ମାଧ୍ୟମରେ ଆପଣ ବହୁତ ବଢ଼ିଆ ସେଟା ସବୁ ଘିନି ପାରବେ। ଅନଲାଇନ ମଗେଇଦେଲେ ଆପଣ ବାଇ ପୋଷ୍ଟ ମାଧ୍ୟମରେ ଯେନ ଥିଲେ ବି ପଠେଇ ଦେସନ୍। ଆପଣ ଆମର ଇନ କି ଓଡ଼ିଶା ବାହାର, ଓଡ଼ିଶା ଭିତରେ ଯେନ ଥିଲେ ବି ଆପଣଙ୍କୁ ଓଡ଼ିଶା ଭିତରେ 4-5 ଦିନରେ ପହଞ୍ଚି ଯାସି, ଆଉ ଓଡ଼ିଶା ବାହାରେ 6-7 ଦିନ ଭିତରେ ଆପଣଙ୍କୁ ଆରାମସେ ପହଞ୍ଚିବା। ତାର ଆଞ୍ଚଲ ଦେଖଲା, ଏଟା ଗୋଟେ ବଢ଼ିଆ କଲରଟେ। ବଡି ଦେଖମା। ଗୋଟେ ରାମା ଗ୍ରୀନ କଲର ଏଟା ଗୋଟେ। ଏଟା ଗୋଟେ ଦେଖୁନ୍, ରାମା ଗ୍ରୀନ କଲରରେ ଅଛି ଏଟା ବି। ଜବରଦସ୍ତ ଲାଗୁଛେ ଏଟା ହେଲା, ଦେଖୁନ୍, ରାମା ଗ୍ରୀନ କଲରରେ ଅଛି। ଏଟା ବି 6000 ଟଙ୍କା ପଡ଼ବା। ଏଟା ହେଲା ତାର ଆଞ୍ଚଲ, ଏଟା ବି 6000 ଟଙ୍କା ପଡ଼ବା। ଦେଖୁନ୍, ଏକ୍ସେଲେଣ୍ଟ କଲର, ତାର ମାନେ ଏକ୍ସେଲେଣ୍ଟ କ୍ୱାଲିଟି। ତାର ପାଟ ଶାଢ଼ୀ ବି ପୁରା ସାଇନିଂ ହଉଛେ, ଦେଖୁନ୍, ପୁରା ସିଲ୍କ ବର୍ଡର, ଜବରଦସ୍ତ ଲାଗୁଛେ, ଆପଣମାନେ ଘିନି ପାରବେ। ରେମଣ୍ଡା ଗାଁ ବହୁତ ଫେମସ ସମ୍ବଲପୁରୀ ଶାଢ଼ୀ ବେପାରୀ ନବ ମେହେର ଦାଦାନୁ। ଆଉ ବହୁତ ପୁରୁଣା। ଏଟା ଗୋଟେ ଦେଖୁନ୍, ରାମା ଗ୍ରୀନ କଲରର। କେତେ ସଫା କାମ ହେଇଛେ ଟିକେ ଦେଖୁନ୍। ଏଟା ବି ସେମ୍ ଆଞ୍ଚଲ ଆସବା, 6000 ଟଙ୍କା ପଡ଼ବା। ଏଟା ବି 6000 ଟଙ୍କା ପଡ଼ବା। ଦେଖୁନ୍, ଆଞ୍ଚଲ ପୁରା ସେମ୍ ଆସବା। ଏଥି ଗୋଟେ ଦେଖୁନ୍, ମାଛ ଗୋଟେ ଗୋଟେ ଅଟକା ଅଛେ ଆଞ୍ଚଲରେ। ଆଉ ବଡିଟା ଦେଖୁନ୍, 6000 ଟଙ୍କାରେ ଏଟା ଆପଣ ଘିନି ପାରବେ। ତାରପରେ ଦେଖମା। ତ ସପ୍ଟା ରହେବା। ଏଟା ଦେଖୁନ୍, ସପ୍ଟାରେ ଆସିଗଲା ଏଟା, ଇହାନେ ଡବଲ ଏଟା ତାର ପାଞ୍ଚଟା ଧଡ଼ିରେ ଦେଖୁନ୍, ଫେର୍ ସପ୍ଟା କାମ। ଏଟା ହେଲା ତାର ବଡିରେ ଦେଖୁନ୍। ତ 7000 ଟଙ୍କା ପଡ଼ବା। 7000 ଟଙ୍କା, ପୁରା ହେଭି କ୍ୱାଲିଟି। ଏଟା ହେଲା ତାର ଆଞ୍ଚଲ। ଆଉ ବଡି ଦେଖମା। ଏଟା ହଉଛେ ବଡି। ବଡିଟା ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍, ସପ୍ଟା ଦେଖୁନ୍, ପୁରା ଆଣ୍ଟିକ୍ ପିସ୍ ଆଉ ୟୁନିକ୍ ଡିଜାଇନ, କଲର ବି ଦେଖୁନ୍। ଆଉ ଉପରେ ଦେଖୁନ୍, ହାତୀ ମାନେ ଦେଖୁନ୍, ଥାଇକରି କେତେ ବଢ଼ିଆ ଲାଗୁଛେ। 7000 ଟଙ୍କାରେ ଘିନି ପାରବେ, ସ୍କ୍ରିନଶଟ କରୁନ୍ ଆଉ ଜଲଦି ବୁକିଂ କରୁନ୍। ଏଇଟା ଗୁଟେ ବି ଦେଖୁନ୍, ଏକ୍ସେଲେଣ୍ଟ ପିସ୍ ଏଟା। ଏତେ ବଢ଼ିଆ ଶାଢ଼ୀରେ ଦେଖୁନ୍, ଏଟା ହେଲା ତାର ଆଞ୍ଚଲ, ମାଛ ଧଡ଼ି ବାଲା, ଛଅଟା ଧଡ଼ି ବାଲା, ତାର ବଡି ଦେଖମା। ଏଟା ବଡି। ବଡିରେ ଦେଖୁନ୍। ଏଟା ରେଟ୍ କାଣା ଆସବା ଦା? ଏଟା 7000 ଟଙ୍କା ପଡ଼ବା। 7000 ଟଙ୍କାରେ ଦେଖୁନ୍, କେନ୍ତା କ୍ୱାଲିଟିର ଶାଢ଼ୀ ଘିନି ପାରବେ। ଆପଣମାନେ ଜଲଦି ଜଲଦି ବୁକିଂ କରୁନ୍। କଲର ଟିକେ ଦେଖୁନ୍ ଆର୍ କ୍ୱାଲିଟି ଟିକେ ଦେଖୁନ୍। ଏଟା ଆପଣମାନେ ମାଛ ଧଡ଼ି ବାଲା 7000 ଟଙ୍କାରେ ଛଅ ଧଡ଼ି ବାଲା ଶାଢ଼ୀ ଘିନି ପାରବେ। ଗୋଟେ ସପ୍ଟାରେ ଗୋଟେ। ଏଟା ଦେଖୁନ୍, ଡବଲ ସପ୍ଟା, ଲହରୀ ସପ୍ଟା, ଆଉ ଗୋଲ୍ଡେନ କଲରର ସାଇନ୍, ତାର ମାନେ ମାଛ ଧଡ଼ି ଅଛେ। ଦେଖୁନ୍, ପୁରା ଗୋଟେ ଜବରଦସ୍ତ ଲାଗୁଛେ। ଏଟା 8000 ଟଙ୍କା। ଏଟା ଆଞ୍ଚଲ, 8000 ଟଙ୍କା ପଡ଼ବା। ଏଟା ତାର ବଡି ଦେଖମା। ବଡି ଏଟା ଅଛି। ବଡିଟା ବି ପୁରା ଏକ୍ସେଲେଣ୍ଟ ଦିଶୁଛେ। ଦେଖୁନ୍, କଲର ବି ଦେଖୁନ୍, ଏଟା ବେବି ପିଙ୍କ କଲର, ବହୁତ ପସନ୍ଦ କରସନ୍। 8000 ଟଙ୍କାରେ ଘିନି ପାରବେ। ଏଟା ଗୋଟେ ବି ଦେଖୁନ୍, ଡବଲ ଲହରୀ ସପ୍ଟା। ଏଟା ହେଲା ତାର ଦେଖୁନ୍ ଆଞ୍ଚଲ। ଏଟା ଦେଖୁନ୍। ଏଟା 7500 ପଡ଼ବା। 7500 ପଡ଼ବା। ଦେଖୁନ୍, ମାଛ ଧଡ଼ି ଆର୍ କେନ୍ତା ଡବଲ ଲହରୀ ସପ୍ଟା ଥାଇକି ଦେଖୁନ୍, 7500 ଟଙ୍କାରେ ଘିନି ପାରବେ। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ପୁରା ଘର ଘର ଡିଜାଇନ ହେଇକରି ଏକ୍ସେଲେଣ୍ଟ କ୍ୱାଲିଟି ଶାଢ଼ୀ। ବି ଦେଖୁନ୍, କେତେ ବଢ଼ିଆ କଲର ଗୁଟା କେନ୍ତା ଦିଶୁଛେ। ଦେଖୁନ୍, ୟେଲୋ କଲରରେ ଅଛେ ଆର୍ କେନ୍ତା ସପ୍ଟା କାମ ହେଇଛେ। ଦେଖୁନ୍, ପୁରା ଟିକଲି ସପ୍ଟା ଅଛେ। ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ଆଞ୍ଚଲ ବି ଦେଖୁନ୍, ପୁରା ୟୁନିକ୍ କାମ ହେଇଛେ। ବଡି ଆଉ ଦେଖମା। ବଡି ଦେଖୁନ୍, ଇଟା 8000 ଟଙ୍କା ପଡ଼ବା। 8000 ଟଙ୍କା। ଦେଖୁନ୍, ପୁରା ଖୁଲିକରି ଦେଖେଇ ଦେଲେନ, କେତେ ବଢ଼ିଆ କାମ ହେଇଛେ। ଦେଖୁନ୍, ଟିକଲି ସପ୍ତା ଅଛେ, ଉପରେ ଦେଖୁନ୍ ବଡ଼ ବଡ଼ ପୁରା ତାର ବିଚିତ୍ରା ପୁରା ସପ୍ତା ଅଛେ, ବହୁତ ବଢ଼ିଆ ଲାଗୁଛେ ଏ ଶାଢ଼ୀଟା। ଏଟାର ରେଟ୍ କାଣା କହିଲେ କି? 8000 ଟଙ୍କା ପଡ଼ବା। 8000 ଟଙ୍କାରେ ଦେଖୁନ୍, ପୁରା ଫାଇନ୍ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଘିନି ପାରବେ। ଦେଖୁନ୍, କମ୍ ଦାମିକିଆ ନୁ ଦାମିକିଆ ଶାଢ଼ୀ ଯେ କେତେ ସାରା ଭେରାଇଟି, କେନ୍ତା ରେଟ୍‌ରେ ଆପଣମାନେ ପାଇପାରୁଛନ୍, କେନ୍ତା କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍। ଏଟା ଦେଖୁନ୍, ଡବଲ ଧଡ଼ି ଅଛେ। ମାଛ କେନ୍ତା କାମ ହେଇଛେ, ମାଛ ଧଡ଼ି ଦେଖୁନ୍, ହେଭି କାମ ପୁରା। ଜବରଦସ୍ତ ଲାଗୁଛେ। ଏଟା ହେଲା ତାର ଆଁଚଲ। 6200 ପଡ଼ବା। 6200 ଟଙ୍କା ପଡ଼ବା। ଦେଖୁନ୍, କ୍ୱାଲିଟି ବି ଅଛେ ଶାଢ଼ୀର, ହେଭି କ୍ୱାଲିଟି କାମ, 6200 ଟଙ୍କାରେ ଘିନି ପାରବେ। ସପ୍ତା, ସପ୍ତା। ଏଟା ଗୁଟେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଏଟା ଗୁଟେ ଦେଖୁନ୍, ସପ୍ତା ସପ୍ତା ହେଇକରି ଅଛେ, ବହୁତ ବଢ଼ିଆ ଲାଗୁଛେ, ଲାଇଟ୍ କଲର୍‌ର, ଅଫିସିଆଲ କଲର୍‌ର। ଏଟା ହେଲା ତାର ଆଁଚଲ। ଆର୍ ତାର ବଡି ଦେଖମା। ଦେଖୁନ୍, ବଢ଼ିଆ ପିସ୍। ଇଟା ରେଟ୍ କାଣା କହିଲେ ନା କହିଲେ ଦାଦା? ଏଟା ତ ଦେଖେଇ ଯା, ଏଟା ରେଟ୍ 7000 ଟଙ୍କା ପଡ଼ବା। 7000 ଟଙ୍କା ପଡ଼ବା। ଦେଖୁନ୍, ଜବରଦସ୍ତ ପିସ୍‌ଟେ ଦେଖୁନ୍, ସପ୍ତା କାମ ହେଇକରି କେନ୍ତା ଲାଇଟ୍ କଲର୍ ଅଛେ, ଜବରଦସ୍ତ ଲାଗୁଛେ। ଏଟା ବି ଆପଣ ଘିନି ପାରବେ 7000 ଟଙ୍କାରେ। ଏଟା ଗୋଟେ ଦେଖୁନ୍, ମିଲନ ସପ୍ତାରେ ବାହାର କଲେ। ଦେଖୁନ୍, ସବୁ ପ୍ରକାରର ଶାଢ଼ୀ ପାଇପାରବେ ତାକରନୁ। ମିଲନ ସପ୍ତା ଦେଖୁନ୍ ଏଟା। ଏଟା ହେଲା ଦେଖୁନ୍ ତାର ଆଁଚଲ। ଆର୍ ବଡି ଦେଖମା। ଏଟା ବଡି ଏ, ଏଟା 6500 ପଡ଼ବା। 6500 ଟଙ୍କାରେ ପାଇପାରବେ। ଦେଖୁନ୍, ମିଲନ ସପ୍ତାର ଶାଢ଼ୀଟେ, ଏକ୍ସେଲେଣ୍ଟ କ୍ୱାଲିଟି। ଏଟା ଗୋଟେ ଦେଖୁନ୍। ଏଟା 6500 ପଡ଼ବା ଏଟା ବି। 6500 ଟଙ୍କା ପଡ଼ବା। ଆଁଚଲ ଦେଖୁନ୍। ଏଟା ଦେଖୁନ୍ ତାର ଆଁଚଲ, ଆର୍ ବଡି ଦେଖମା। 6500 ଟଙ୍କା ପଡ଼ବା। ତାରପରେ ଦେଖମା, ଏଟା ଗୁଟେ ବି ଦେଖୁନ୍, କେନ୍ତା କାମ ହେଇଛେ, କେନ୍ତା ଦିଶୁଛେ। କମ୍ ରେଟ୍ ପଡ଼ବା ଏଟା। କେନ୍ତା ପୁରା ଗୁଟେ ଆଣ୍ଟିକ୍ ପିସ୍‌ଟେ ଏଟା, ବହୁତ ବଢ଼ିଆ ଲାଗଲା। ଏଟା ତାର ଆଁଚଲ ଦେଖୁନ୍। ଏଟା ଆଁଚଲ ଏ। ଆଁଚଲ ଦେଖଲା। ତାର ବଡି ଦେଖମା। ଏଟା ବଡି ଏ। ଏଟା 5000 ଟଙ୍କା ପଡ଼ବା। ମାତ୍ର 5000 ଟଙ୍କାରେ କ୍ୱାଲିଟି ଦେଖୁନ୍ ଶାଢ଼ୀର। କିନ୍ତୁ ବ୍ଲାଉଜ ପିସ୍ ନା ଆସେ। ଏଦି ବ୍ଲାଉଜ ପିସ୍ ନା ଆସେ, ଏଟା ବି ଉଷାର ଅଛେ ଧଡ଼ି। ତାରପରେ ଦେଖମା, ଫେରେ ଫେରେ ଡିଜାଇନର ଦେଖୁନ୍, ପାଟ ଧଡ଼ି। ବଢ଼ିଆ ଲାଗୁଛେ ଏଟା ବି। ଏଟା ହେଇଛେ। ଏଟା ଦେଖୁନ୍, ଯେନ୍ ପୁରା ପାଟ ଧଡ଼ି ଆସେ, ଏନ୍ତା ଅଛେ ଧଡ଼ି। ଏଟା ହେଲା ତାର ଆଁଚଲ ଦେଖୁନ୍, ଆଁଚଲ ବି ଦେଖୁନ୍ କେଡ଼େ ଅଛେ ଯେ। ଆର୍ ବଡି ଦେଖମା। ଏଟା 6000 ଟଙ୍କା ପଡ଼ବା। 6000 ଟଙ୍କା। ଦେଖୁନ୍ ଶାଢ଼ୀ କ୍ୱାଲିଟି ଟିକେ ଦେଖୁନ୍। ଧଡ଼ିଟା ସପ୍ତା ଅଛେ ଧଡ଼ିନୁ। ଧଡ଼ି ପୁରା ସପ୍ତା, ପୁରା ବହୁତ ବଢ଼ିଆ ଲାଗୁଛେ। 6000 ଟଙ୍କାରେ ଘିନି ପାରବେ ଏଟା। ଏଟା ଦେଖୁନ୍, ଡବଲ ଲହରୀ ସପ୍ତାରେ ଅଛେ, ମାଛ ଧଡ଼ି। ଏଟା 7000 ଟଙ୍କା ପଡ଼ବା। ଏଟା ଦେଖୁନ୍, 7000 ଟଙ୍କା ପଡ଼ବା। ଏଟା ହେଲା ତାର ଆଁଚଲ, ଆର୍ ତାର ବଡି ଦେଖମା। 7000 ଟଙ୍କାରେ ଏଟା ଆପଣ ଘିନି ପାରବେ। ପୁରା ଏକ୍ସେଲେଣ୍ଟ କ୍ୱାଲିଟି ଆଣ୍ଟିକ୍ ପିସ୍, ମାନେ ଆପଣମାନେ ଶାଢ଼ୀ ଡିଜାଇନ ଦେଖିକିରି ଜାନି ପକଉଥିବେ ତାକର କ୍ୱାଲିଟି କାଣା ଅଛେ ଯେ। ଏଟା ଗୁଟେ ବି ଦେଖୁନ୍। 8500 ପଡ଼ବା। 8500 ପଡ଼ବା। ଦେଖୁନ୍, ଆଁଚଲ ଦେଖୁନ୍, ଏଟା ହେଲା ଆଁଚଲ। ଆର୍ ବର୍ଡର ଦେଖୁନ୍, ଜୋରଦାର ଦିଶୁଛେ ଦେଖୁନ୍ ବର୍ଡରଟା। ବଢ଼ିଆ ବଢ଼ିଆ କଲେକ୍ସନ ଆର୍ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ, ଯେନ୍ଟା ମାନେ ଆପଣମାନେ ଦେଖୁନ୍ ସାର୍ ହିଁ ପସନ୍ଦ କରିଦେବେ, ହେନ୍ତା କ୍ୱାଲିଟିର ଶାଢ଼ୀ। କାଏଁ ତାକର ବହୁତ ପୁରୁଣା ଏକ୍ସପିରିଏନ୍ସ ଅଛେ, ସେଥିର୍ଲାଗି ବୋଲି ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖାଲେ। ଆଉ ଇ ଶାଢ଼ୀ ମାନେ ଆପଣଙ୍କୁ ଯେନ୍ ଯେନ୍ଟା ପସନ୍ଦ ଲାଗଲା, ସ୍କ୍ରିନସଟ୍ କରୁନ୍, ଆଉ ଫଟୋଟା ପଠଉନ୍, ଯେ ନମ୍ବର ସ୍କ୍ରିନ୍ ଉପରେ ଦିଆହେଇଛେ, ସେ ନମ୍ବର ପଠାବେ ବେଲେ ଆପଣମାନେ ନମ୍ବର ସ୍କ୍ରିନସଟ୍ ପଠାବେ ବେଲେ ଆପଣ ଅନଲାଇନ୍ ବୁକିଂ କରିପାରବେ। ଆଉ ଯଦି ଘରକେ ଆଉଛନ୍ ବେଲେ ଆମର୍ ରେମଣ୍ଡା ଆସବେ, ଆର୍ ଆମର୍ ରେମଣ୍ଡାର ଗୁଗଲ ମ୍ୟାପ୍‌ର ଲୋକେସନ୍ ଆମର୍ ଡେସ୍କ୍ରିପସନ୍ ଦେଇ ଦେଇଛେ। ଆର୍ ଫିର୍ ବି ଯଦି ନାଇଁ ଜାନଲେ ବେଲେ ନମ୍ବରକେ ଫୋନ୍ କରିକି ପଚରୁନ୍, ଆଉ ପୁରା ରାସ୍ତା କାଣା ଘରକେ ଆନିକରି ପୁରା ଆପଣଙ୍କୁ ସବୁ ଶାଢ଼ୀ ମାନେ ଦେଖାବେ। ତ ଆପଣଙ୍କୁ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ଆର୍ ଭିଡ଼ିଓଟା ଯଦି ଆପଣ ଫେସବୁକରେ ଦେଖୁଛନ୍, ଆମର୍ ପେଜ୍‌କେ ଫଲୋ କରୁନ୍।